ଆମେ ଆଜି ସକାଲୁ ସକାଲୁ କେହିଁ ଯାଉଛୁଁ, ଚାଲ ତମକେ ମୁଇଁ ଫାଷ୍ଟରୁ ଦେଖାମି। ସୋ ହ୍ୟାଲୋ ଗାଇଜ୍, ଆଜି ଆମେ ବାହାରିଛୁଁ ସକାଲୁ ସକାଲୁ ମୋର୍ କକା ଘର୍ କପା ବରା କରି। ସକାଲୁ ସକାଲୁ ଏନ୍ତା ମୌସମ କରିଥିଲା କି ନି, ପୁରା ନି କହନା, ଖରା ଖରି ନି କରିଥିଲା, ମସ୍ତ ମୌସମ କରିଥିଲା। ଚାଲ ମୁଇଁ ତମକେ ଦେଖାମି, ଭିଡିଓରେ କଣ୍ଟିନ୍ୟୁ ବନେଇ ରହ। ତାପରେ ଚାଲନୁ ଆମେ ଆମର୍ କର୍ମସ୍ଥଳୀକେ, ବେଲେ କପା ଆଟକେ ଦେଖି ପାରୁଥିବ ପହଞ୍ଚି ଗଲୁ ନା। ତାପରେ ଏନ ମୋର୍ ବାବା ଫାଷ୍ଟ ତ ରସି ଟାନି କରି ଖାଲ୍ କୁଡ଼ଲା, ଖାଲ୍ କୁଡ଼ଲା ପରେ ମୋର୍ ଭାଇ ସାର୍ ଦଉଛେ ଦେଖି, ଏନ୍ତା ସାର୍ ଦଉଛେ ନି କହନା, କିଏ କିଏ କଣ୍ଟାକ୍ଟ କରବ ସାର୍ ଦେବାର୍ ଥିଲେ। ଫିର୍ ଇଆଡ଼େ ଦେଖିଲି ତ ମୋର୍ ବେଇ ଏକଲା ଜଗୁଥିଲା କପା ମଞ୍ଜି, ତ ମୋର୍ ବେଇକେ ମାଙ୍ଗନି ଦୁଇଟା କପା ମଞ୍ଜି, ଆଉ ମୁଇଁ ବି ଲାଗି ପଡ଼ନି ମୋର୍ ବେଇ ସାଙ୍ଗେ କପା ମଞ୍ଜି ଜଗାବାର୍ ଲାଗି। କପା ମଞ୍ଜି ପୁତି ପୁତା ସାରଲା ପରେ ଫିର୍ ମୋର୍ ଭେନେ ଠିଆ ଉଠିଥିଲେ, କେଁ ଠିଆ ଉଠିଛେ ପଚାରନି। ତାପରେ ମକେ ବନେଲା ପୁଟ୍ କହିଲେ, ତ ମୋର୍ ଭେନେ ସାଙ୍ଗେ ଫିର୍ ଭିଡ଼ି ଗନୁ ଆମେ କପା ପୁଟ୍ ବନାବାର୍ ଲାଗି। କପା ପୁଟ୍ ବନେଇ ବୁନା ସାରନୁ, ଫାଇନାଲି ଟାଇମ୍ ବି ହେଇଗଲା ନା 12। ତ ମୋର୍ ଭେନେ ମୁଇଁ ତାପରେ ବାଇକ୍ ଧରିକିରି ବାହାରନୁ ସିଧା ଡ୍ୟାମ୍‌କେ ଗାଧି। ଭିଉ ଦେଖ କେନ୍ତା ମସ୍ତ ଦେଖାଉଛେ। Thanks for watching. ଏତେ ଦୂର ଦେଖଲ ନା ତ ଭିଡିଓକେ ଲାଇକ୍ କରିଦେବ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଜୁହାର, ଜୟ ମା ସମଲେଇ। ଦେଖା ହମା ଆଉ ଗୋଟେ ମିନି ଭ୍ଲଗ୍‌ରେ।